ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଆକାଶ ମିଶ୍ର, ମା ବିନ୍ଧ୍ୟବାସିନୀ ଦଣ୍ଡ ନୃତ୍ୟର ମ୍ୟାନେଜର। ଆପଣମାନେ ମତେ ଉଣା ଅଧିକେ ଜାଣିଥିବେ। ଆଉ ସବୁବେଲେ ମୁଇଁ ଚେଷ୍ଟା କରସିଁ ଆପଣମାନଙ୍କର ପାଖକେ କେନ୍ତା କେନ୍ତା କରି ଭଲ୍ କଳାକାର, ଭଲ୍ ପ୍ରୋଗ୍ରାମ ଆନବାର୍ ଲାଗି ସବୁବେଲେ ଚେଷ୍ଟା କରସିଁ। ଆଉ ଆପଣମାନେ ତ ସେଟା ୟୁଟ୍ୟୁବ୍ ମାଧ୍ୟମରେ ସବୁବେଲେ ଦେଖୁଛନ୍, ଆପଣମାନଙ୍କର ଗାଁ ମାନକେ ବି ଯାଉଛୁଁ ଆମେ, ଆପଣ ଦେଖୁଛନ୍। ଆଉ ଇ ବର୍ଷ ଗୁଟେ ବହୁତ ପୁରୁଣା କଳାକାର, 8-10 ବର୍ଷର ଯେନ୍ଟା ଯୁଡ଼ି, ସେଟା ଆଜି ମୁଇଁ ଆପଣମାନଙ୍କର ସାମ୍ନାକେ ଇ ବର୍ଷ ଆନବାର୍ ଲାଗି ଚାହୁଁଛେଁ। ଆଉ କଣ୍ଟିନ୍ୟୁ ସେ ଆମର୍ ସାଙ୍ଗେ ରହିକିରି ଆମର୍ ପ୍ରୋଗ୍ରାମକେ ସେମାନେ ଉତ୍ସାହିତ କରିକିରି ଆପଣମାନଙ୍କୁ ଉତ୍ସାହିତ କରବେ। ଆଉ ସେ ହଉଛନ୍ ଆମର୍, ଯେ କି ଆମର୍ ପୁରୁଣା ଯୁଡ଼ି, ବହୁତ ପୁରୁଣା ଯୁଡ଼ି, ଯେନ୍ଟା କି ଆପଣମାନେ ସବୁବେଲେ ଖୋଜୁଥିଲେ, ଆଉ ସେ ଜିନିଷକେ ଆଜି ମୁଇଁ ଆପଣମାନଙ୍କର ସାମ୍ନାକେ ଆନମି। ସେ ହଉଛନ୍ ଆମର୍ ଲୁଚନ ଢୁଲିଆ, ଯେନ୍ଟା କି ମା ସୁରେଶ୍ୱରୀ ଦଣ୍ଡ ନୃତ୍ୟରେ ଯେନ୍ ଟାଇମରେ ଆମର୍ ଗୁରୁ ଦଣ୍ଡରତ୍ନ ଦଣ୍ଡ ମହର୍ଷି ବିପିନ ଜାଲ, ସେ ଟାଇମରେ ଥିଲେ ପ୍ରହ୍ଲାଦ, ଦାଶରଥୀ ଆଉ ସନାତନ ଆଜ୍ଞା, ସେ ଟାଇମର ଗୁଟେ ଢୁଲିଆ ଆପଣମାନେ ବହୁତ ଭଲ୍ ଭାବେ ଜାନିଛନ୍ ସେ ଲୁଚନ ଆଜ୍ଞାକୁ। ଆଜି ସେ ଆଜ୍ଞାକୁ ମା ବିନ୍ଧ୍ୟବାସିନୀ ଦଣ୍ଡ ନୃତ୍ୟରେ ଦେଖବାକେ ପାଇବେ। ଗଣେଶ ପୂଜା ପ୍ରୋଗ୍ରାମରୁ ବର୍ଷ ସାରା ସବୁଦିନ ଆପଣମାନେ ଦେଖବାର୍ ଲାଗି ପାଇବେ ଆଉ ବହୁତ ମଜା ନେବେ। ଏଇଟା ମୋର୍ ରିକ୍ୱେଷ୍ଟ ଆପଣମାନଙ୍କୁ, ଆପଣମାନେ ଏନ୍ତା ଉତ୍ସାହିତ ଦଉନ୍ ଆଉ ଭଲ୍ ଭଲ୍ କଳାକାର ଆପଣମାନଙ୍କର ପାଖକେ ମୁଇଁ ନିହାତି ରୂପେ ସବୁବେଲେ ଆନମି। ଆଉ ସେ ଆଜ୍ଞାକୁ ଏବେ ଆମେ ଦେଖମା ଯାଇକିରି। ଦର୍ଶକ ବନ୍ଧୁ, ସେ ଆମର୍ ଲୁଚନ ଢୁଲିଆ, ଆର୍ ସେ ଦାଦା କାଣା କହେବେ ଟିକେ ଆପଣମାନେ ଶୁନୁନ୍। ଆଜ୍ଞାମାନେ ନମସ୍କାର। ଯେନ୍ ଯୁଡ଼ି ମୁଇଁ ଭାବୁଥିନି ଆଜ୍ଞାମାନେ, ସେ ସନାତନ ଭାଇକେ ଛାଡ଼ି ଦେଇଥିନି 10 ବରଷ ହେଲା। ଆଜିକେ ସେ ଭାଇ ସାଙ୍ଗେ ଫେର୍ ଯୁଡ଼ି ହେଇକରି ଗଣେଶ ପୂଜାର ଠାନୁ ଆରମ୍ଭ କରମୁ। ସେ ଯୁଡ଼ି ପୁରୁଣା ଯୁଡ଼ି ଫେର୍ ଦେଖବେ ଆପଣମାନେ। ଆପଣମାନଙ୍କୁ ଏତ୍କି କହିକି ମୋର ଅନୁରୋଧ ଆଜ୍ଞା। ଠିକ୍ ଅଛେ ଦର୍ଶକ ବନ୍ଧୁ, ଆପଣମାନେ ତ ସେ ଲୁଚନ ଢୁଲିଆ ସେ ଆଜ୍ଞାଙ୍କର ମୁହଁରୁ ବି ତ କିଛି ଶୁନଲେ। ଆର୍ ଏବେ ମୁଇଁ ରିକ୍ୱେଷ୍ଟ କରମି, ସନାତନ ଆଜ୍ଞା କିଛି କିଛି କହେବେ, ଆଉ କହି ସାରଲା ପରେ ଆପଣଙ୍କର ଲାଗି ଗୁଟେ ଏଣ୍ଟରଟେନମେଣ୍ଟ ଲାଗି ଗୁଟେ କିଛି ଗୀତ ଗୁଟେ ଶୁନାବେ। ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଆପଣମାନଙ୍କର ସନାତନ ରନବିଡ଼ା, ରାଧା ଭୂମିକାରେ ଅଭିନୟ କରସି। ଆପଣମାନେ ତ ଟିକେ ଜାଣିଥିବେ ଯେନ୍ତା ନିହାତି ଭାବେ। ଆଉ ଆଜି ବହୁତ ଖୁସିର ଦିନଟେ। ମୋର୍ ସାଙ୍ଗେ ଅଛନ୍ ଯିଏକି ଆମର 10 ବର୍ଷ ତଳର ପୁରୁଣା ଯୁଡ଼ି, ଯିଏକି ଆମେ ସୁରେଶ୍ୱରୀ ପାର୍ଟ 1ରୁ ଯୁଡ଼ି ହେଇଥିଲୁ, କି ଯିଏକି ମୋର୍ ଦଣ୍ଡ ମହର୍ଷି ଦଣ୍ଡରତ୍ନ ବିପିନ ଜାଲ, ମୋର୍ ପୂଜ୍ୟାସ୍ପଦ ଗୁରୁଦେବ ବିପିନ ଜାଲ ଆଜ୍ଞା। ଆଉ ମୋର୍ ଭେନେଇ ଯିଏକି ରିଲେସନ୍ରେ ମୋର୍ ଭେନେଇ ହେନ୍ ଲାଗସନ୍, ସେ ହଉଛନ୍ ଲୁଚନ ବଗର୍ତ୍ତି, ତ ପ୍ରହ୍ଲାଦ ରାଜହଂସ, ଦାଶରଥୀ, ଆମେ ସମସ୍ତେ ଗୁଟେ ଟ୍ରୁପ୍ରେ ଥିଲୁ। ଆର୍ ମୋର୍ ସାଙ୍ଗେ ଯେନ୍ ପୁରୁଣା ଯୁଡ଼ି ଆପଣମାନେ ଦେଖବାର୍ ଲାଗି ସମସ୍ତେ ସବୁବେଳେ ସବୁ ମୁହୂର୍ତ୍ତରେ ଚାହୁଁଥିଲେ, ଆଜି ସେ ପୁରୁଣା ଯୁଡ଼ି ଫେର୍ ଗୁଟେ ନେ ହେଇଯୁ। ଆଉର୍ ଗଣେଶ ପୂଜାନୁ ପ୍ରୋଗ୍ରାମ ଷ୍ଟାର୍ଟ ହବା, ଆଉ ବର୍ଷ ସାରା ମୋର୍ ସାଙ୍ଗେ ହିଁ ରହିବେ। ଆର୍ ଯେତେ ଦିନ ତକ୍ ଆମେ ଦଣ୍ଡ ଦୁନିଆରେ ଥିମୁ, ସେତେ ଦିନ ତକ୍ ମୋର୍ ଲୁଚନ ଭେନେଇ ମୋର୍ ସାଙ୍ଗେ ଥିବେ। ଆର୍ ସେଟା ତ ନିହାତି ଭାବେ, ଆର୍ ଆପଣମାନେ ଆଶା, ବିଶ୍ୱାସ, ଭରସା ରଖୁନ୍, ଆର୍ ନିହାତି ଭାବେ ଆମେ ରହିମୁ। ଆର୍ ଯେନ୍ ଅପେକ୍ଷାର ମାନେ ଆପଣମାନେ ଯେନ୍ ଅପେକ୍ଷା କରିଥିଲେ, ସେ ଅପେକ୍ଷାର ଆଜି ଅନ୍ତ ଘଟିଛେ। ଆର୍ ଆମେ ଦି ଶଲା ଭେନେଇ ଗୁଟେ ନ ଅଛୁ। ନିହାତି ଭାବେ ପ୍ରୋଗ୍ରାମ ବହୁତ ଭଲ୍ ଲାଗ୍ବା। ଆର୍ ସେ କଥାକେ ନେଇକରି ମୁଇଁ ଆଜି ବହୁତ ଖୁସି, ପୁରା ଏତେ ଖୁସି ଯେ ମୁଇଁ ସେ ଖୁସିର ସୀମା ବି କହି ନା ପାରେ ବହୁତ। ଆର୍ ଏତିକି କହେମି ଦର୍ଶକ ବନ୍ଧୁ, ଆର୍ ଏ ଖୁସିର ଅବସରରେ ଆଜି ମୁଇଁ ଗୋଟେ ଗୀତ ଶୁଣାବାର୍ ଲାଗି ଚାହୁଁଛି। ଆର୍ ସୁରେଶ୍ୱରୀ ପାର୍ଟ 1ରେ ଯେନ୍ ଢୁଲିଆ ଭାବେ ଅଭିନୟ କରିଛନ୍, ବଜେଇଛନ୍ ମୋର୍ ଭେନେଇ ଲୁଚନ ବଗର୍ତ୍ତି। ଆର୍ ସେ ପୁରୁଣା ଦିନର ପୁରୁଣା ଇତିହାସକେ ଆଜି ମୁଇଁ ସୁର ପକେଇ ଦଉଛେଁ। ଆର୍ ଯେତେବେଳେ ସୁରେଶ୍ୱରୀ ପାର୍ଟ 1 ଆମର ରେକର୍ଡିଂ ହେଇଥିଲା, ସେ ସୁରେଶ୍ୱରୀ ପାର୍ଟ 1ରେ ବଜେଇଛନ୍, ଢୋଲ ବଜେଇଛନ୍ ମୋର୍ ଭେନେଇ। ଆର୍ ସେଇ ସୁରେଶ୍ୱରୀ ପାର୍ଟ 1ର ଗୀତ ଗୁଟେ ମୁଇଁ ଶୁଣାବାର୍ ଲାଗି ଚାହୁଁଛେଁ। ଆଉ ସେ ଗୀତ ତ ଆପଣମାନଙ୍କର ମନକେ, ଦିଲକେ ଛିଁଛେ ବୋଲି ମୁଇଁ ନିହାତି ଭାବେ ମୋର ଆଶା ବିଶ୍ୱାସ ଅଛି। ସମସ୍ତେ ବହୁତ ଭଲ ପାଇବା ବି ଦେଇଥିଲେ। ଆର୍ ସେ ଗୀତ ମୁଇଁ ଆଜି ଶୁଣାବାର୍ ଲାଗି ଚାହୁଁଛେ। ଆଉ ସେ ଗୀତଟା ହେଲା, ଶ୍ରାବଣର ଝରିଆଥି ବାଜୁଛେ ମାନ୍ଦଲ ରେ ବଉଲ, ବଉଲ, ମୋର ବଉଲ। ଶ୍ରାବଣର ଝରିଆଥି ବାଜୁଛେ ମାନ୍ଦଲ ରେ ବଉଲ, ବଉଲ, ମୋର ବଉଲ। ଏ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହାୟ ରେ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆରେ ମାଖିଛ ବାସନା ତେଲ ମାରୁଛେ କହଁରରେ ବଉଲ, ବଉଲ, ମୋର ବଉଲ। ଆରେ ମାଖିଛ ବାସନା ତେଲ ମାରୁଛେ କହଁରରେ ବଉଲ, ବଉଲ, ମୋର ବଉଲ। ଏ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହାୟ ରେ, ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ଦିକେ ଜାନି ଟାନି ଟାନି 12 ହାତର ଶାଢ଼ୀ। କା? ପିନ୍ଧି ଦେଇଛ ହଇଲ ଧୁତି, ନାଇଁ ଦିଶୁଛେ ରେଡ଼ି। ଆର୍ ଦିକେ ଜାନି ଟାନି ଟାନି 12 ହାତର ଶାଢ଼ୀ। ଆରେ ପିନ୍ଧି ଦେଇଛ ହଇଲ ଧୁତି, ନାଇଁ ଦିଶୁଛେ ରେଡ଼ି। ଆରେ କେଭେ ନାଇଁ ଗଲା ତୁମର ଲହର ଝପର ରେ ବଉଲ, ବଉଲ ମୋର ବଉଲ। ଆରେ କେଭେ ନାଇଁ ଗଲା ତୁମର ଲହର ଝପର ରେ ବଉଲ, ବଉଲ ମୋର ବଉଲ। ଏ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହାୟ ରେ, ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଲାଲ ତ ହୋଠ ସିନ୍ଦୁରୀ ଟିକା ମୁକେ ଯାଉଛେ ମାନି। ଆର୍ ପଟିଆ ଢଲିଆ ଖୋସା ମନକେ ନେସି ଘିନି। ଇଏ ରେ! ଲାଲ ତ ହୋଠ ସିନ୍ଦୁରୀ ଟିକା ମୁକେ ଯାଉଛେ ମାନି। ଆର୍ ପଟିଆ ଢଲିଆ ଖୋସା ମନକେ ନେସି ଘିନି। ଇ ଗୀତ୍ କିଏ ଲେଖିଛନ୍ ଜାନିଛନ୍ ଦର୍ଶକ ବନ୍ଧୁ? ମୋର ପୂଜ୍ୟାସ୍ପଦ ଗୁରୁଦେବ। ଆରେ ବିପିନ ବଲେ ସଡି ପଡ଼େ ତମର ଦୁହି ଗାଲରେ ବଉଲ, ବଉଲ ଆମର ବଉଲ। ଏ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହାୟ ରେ, ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଁ ଦର୍ଶକ ବନ୍ଧୁ, ଆପଣମାନେ ତ ଶୁନଲେ ଗୀତ୍ ବି, ଆପଣଙ୍କୁ ନିହାତି ରୂପେ ଖୁସି ଲାଗିଥିବା ବୋଲି ମୋର ଆଶା ଆର୍ ବିଶ୍ୱାସ। ଯଦି ଆପଣଙ୍କୁ ଭଲ୍ ଲାଗିଥିବା, ଭଲ୍ ତ ଏକା ଲାଗିଥିବା ନିଶ୍ଚିତ ରୂପେ। ଆର୍ କେନ୍ତା ଲାଗଲା ଯେ ସେ ଗୀତ୍‌କେ ଆପଣମାନେ କମେଣ୍ଟ ମାଧ୍ୟମରେ ଜଣାଉନ୍। ଆର୍ ଇ ପୁରୁଣା ଯୁଡ଼ି ଯେନ୍ଟା କି ଆପଣମାନେ ଖୋଜୁଥିଲେ ସବୁବେଲେ, ବହୁତ ଦିନ ହେଲା ଅଧୁରା ହେଇକି ରହିଯାଇଥିଲା, କିନ୍ତୁ ଆଜି ମୁଇଁ ବହୁତ ଚେଷ୍ଟା ପରେ ଆଜି ସେ ଯୁଡ଼ିକେ ମୁଇଁ ଜୁଟେଇ ପାରିଛେଁ। କେନ୍ତା ଲାଗୁଛେ ଯୁଡ଼ି ଯେ, ସେଟା ବି ଆପଣମାନେ କମେଣ୍ଟ ମାଧ୍ୟମରେ ଜଣାଉନ୍ ଆଉ ଆମକୁ ଉତ୍ସାହିତ କରୁନ୍। ଧନ୍ୟବାଦ, ନମସ୍କାର।